ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନକେ ମୋର୍ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ତ ଦେଖୁନ୍, ଇଟା ମୁଇଁ କିନି ଆମର୍ ଛାତ୍ ଉପରେ ଅଛେଁ। ଇହାଦେ କିନି ମୋର୍ ନାନା କିନି ତଲେ କିନି ବିରି ବାଟୁଛନ୍, ତ ବରି ପକାବେ, ମୁଇଁ ବି ପକେଇ ଲାଗିନି। ତ ଇଟା ଆନୁଛନ୍ ନା ଯେ ମୁଇଁ ଟିକେ ଜୁଗିଛେଁ ବାଟେ ଉପରେ। ଦେଖ। ଦେଖୁନ୍, ଦେଖୁନ୍, ଇଟା ମୁଇଁ ପକେଇ ଦଉଛେଁ କଖାରୁ ବରି। କାଏଁଯେ ବଏଲେ ମୁଇଁ ତ କେଭେ ନି ପକାଏ, ମୋର୍ ମା ପକେଇ ଦେସି। ତ ମୁଇଁ ଜାନ୍‌ମି କେଁ ବୋଲି ଇଟା ପକେଇ ଦେଖୁଛେଁ। ଟିକେ ଟିକେ ଜାନୁଛେଁ ବାଗିର୍ ଲାଗଲା। ତ ଇଟା ହେଇଛେ କଖାରୁ ବରି। ମୋର୍ ନାନୀ ଇଆଡ଼େ ପକଉଥିଲେ ଆର୍ ମୁଇଁ ଇଆଡ଼େ ପକଉନି। ଦେଖ ଇଟା। ମୁଇଁ କିନି ଇଟା ପକଉଥିନି ଆର୍ ମତେ କାବ୍ୟାଂଶ କିନି କଲ୍ କଲା ଯେ ମୁଇଁ ନି ପକେଇ ପାରେନି, ପଲେଇ ଆସିନି। ଆର୍ ଇଟା ମୋର୍ ନାନା ପକଲେ ଆର୍ ନାନୀ ବି ତଲକେ ପଲେଇ ଗଲେ। ମୋର୍ ନାନାକେ ଇଟା ଅଧା ଛାଡ଼ି ଦେଇଥିନି, ମୁଇଁ ବାକିଟା କରିଥିନି ନା, ଆଉ ଟିକେ ଥିଲା ଯେ ନାନା ପକେଇଦେଲେ। ଦେଖ, ଇଟା ହଉଛେ କଖାରୁ ବରି ଆମର୍। ବଡ଼ି ବୁଡ଼ା ପକେଇ ସାରଲା କେ କିନି ଆମେ ସଭେ ତଲକେ ପଲେଇ ଆଇଲା କେ ମୋର୍ ନାନା କିନି ଇଟା ଚେନ୍ ଶାଗ୍ ବାଛୁଛନ୍। ତ ବାବୁ କିନି ମତେ ବି ଦେ ବୋଲିକରି ନାଟ୍ କରୁଛେ। ଦେଖ, ଇଟା ହଉଛେ ଚେନ୍ ଶାଗ୍। ଆମେ ତଲକେ ପଲେଇ ଆସ୍ଲେ କାବ୍ୟାଂଶ ବଜାର୍ ଆଡ଼କେ ପଲେଇ ଯାଉଥିଲା ନା, ତ ମୁଇଁ ତାକେ କବାଟ୍ ଦେଇକରି ଘର୍ ଭିତରେ ଭରିଛେଁ, କାଏଁଯେ ବଏଲେ କିନି ସେ ଛେଲ୍ ମେଣ୍ଢାକେ ଦେଖଲେ ତାର୍ ସଉକି ଏକା। ମୁଇଁ କିନି ଇଟା ପହେଲା କରି ଇଟା କାବ୍ୟାଂଶ ଜିଦ୍ କଲା ଯେ ମୁଇଁ ଯାଉଛେଁ ବଜାର୍। ଆର୍ ମୋର୍ ନାନାର୍ ବି କାମ୍ ଥିଲା, କାଏଁଯେ ବଏଲେ ସେମାନେ ଗନ୍ ବଏଲେ ପୁର୍ନାଟାକେ ବଦଲାମି ଆର୍ କାଣା ଆନ୍‌ମି ବୋଲିକରି କହିଲେ, ତ ମୁଇଁ ସାଙ୍ଗ୍ ଦେସି ବେନି ବଏଲେ ମୁଇଁ ବଜାର୍ ଦେଖବାର୍ ଇଚ୍ଛା ଥିଲା ବଏଲେ କେହି ନି ଥିନ, ବଜାର୍ ଖାଲି ଥିଲା। ତ ମୁଇଁ ଯିମି ବେନି ଯେ ଚାଲ୍ ବଏଲେ। ଇଟା ଆମର୍ ଘର୍ ପାଖେ ନା ବସିଥିଲା ଇଟା ବର୍ତନ୍ ଦୁକାନ୍। ତ ଦେଖନ୍, ଇଟା କେତେ ସୁନ୍ଦର୍ ସୁନ୍ଦର୍, ବାକି ଯେନ୍ତା ଦିଶୁଥିଲା ଯେ ସବୁ କିନି ଆନବାକେ ଭଲ୍ ଲାଗୁଥିଲା। ବାକି ଗିନା ବାକି ସୁନା ରେଟ୍ ବାକି ସମାନ ହେଇଯାଇଥିଲା ନା, ଯେନ୍ତା ରେଟ୍ କହୁଥିଲେ ଯେ। କାଏଁଯେ ବଏଲେ ବିହା ସିଜନ୍‌ରେ ତ ହେଥିର୍ ଲାଗି ଖୁରି ଗିନା ବି ରେଟ୍ ଥିଲା। ତ ଇଟା ଆମେ ପୁର୍ନା ଜିନିଷ୍‌କେ, କାବ୍ୟାଂଶ କିନି ଇଟା ତରବୁଜ୍ ଖାଇମି ବୋଲିକରି ଯେନ୍ତା ଦେଖଲା କି କିନି ନାଟ୍ କଲା ଯେ ଇଟା ମୁଇଁ ତରବୁଜ୍ ଇଟା ଘିନି ବଏଲେ ଆକ୍ଚୁଆଲି ମୁଇଁ ତରବୁଜ୍ ବାବୁର୍ ଲାଗି କିଣବାର୍ ଲାଗି ଏକା ଆସିଥିନି। ତ ଇଟା ଆମର୍ ଘର୍ ପାଖେ ଏକା ବସିଥିଲା ନ। ତ ଦେଖୁନ୍, ତରବୁଜ୍ ଲାଗି କେନ୍ତା ଘିଚି ଘିଚି ନଉଛେ ମତେ ଯେ। ତରବୁଜ୍ ବି ପୁରା ସୁନା ବାଗି ରେଟ୍ ଥିଲା ନା, ହେନ୍ତା ବି ଗୁଟେକେ 50-70 ହେନ୍ତା ନଉଥିଲା। ଦେଖ। ଇଟା କିନି ମୋର୍ ଲାଗି ମୁଇଁ ବନଉଥିନି ଅଟା ଚକିଲ୍, ମୋର୍ ଆମେ ଦି ମା ପୁଅର୍ ଲାଗି। ତ ଦେଖୁନ୍, ଅଟା ଚକିଲ୍‌କେ ଏଥି ଚିନି ଟିକେ ଆଉ ନୁନ୍ ଟିକେ ପକେଇକରି ଭଲ୍‌ସେ ମିକ୍ସ କରିଦଉଛେଁ। ଆର୍ ଏବେ ଚକିଲ୍ ବନେଇଦେମି। ବାବୁ ବି ଖାଏସି, ମୁଇଁ ବି ଖାଏସି। ଦେଖ, ରୁଟି ହେନ୍ ଭଲ୍‌ସେ ନି ଖାଏ। ତ ଏଇଟା ମୁଇଁ ଅଟା ଚକିଲ୍ କରିଦଉଛେଁ। ତ ଫ୍ରେଣ୍ଡସ୍, ଆଜି ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଆଉ ମତେ ଟିକେ ସପୋର୍ଟ କରିବେ। ଜୁହାର୍, ଜୟ ମା ସମଲେଇ।